guys, welcome back to my channel. 2-3 days actually ଟିକେ ମୋର ଲ୍ୟାକ୍ ହେଇଗଲା, ମୁଇଁ ଭିଡିଓ ଅପଲୋଡ ନି କରି ପାରୁଥିଲି। କାଁଜେ କି ନା ଆକ୍ଚୁଆଲି ଯେନ୍ ଏଡିଟିଂ ମୁଇଁ କରୁଥିଲି ନା, ସେଟା ଫାଇନାଲି ସରିଛେ ଆଣ୍ଡ ମୋର ଅପଲୋଡ ହେଇ ସାରଲା, କାଲିକା ହିଁ ଜଷ୍ଟ ଅପଲୋଡ କଲି। ତ ଯଦି ଦେଖିକେ ଚାହୁଁଛନ୍, ପ୍ଲିଜ ଦେଖିଦଉନ୍, ଆପଣ ମାନଙ୍କୁ ଭଲ ଲାଗବା। It's a roasting video, comedy ତ ଅଛେ, ବଟ୍ ସଜେସନ ବହୁତ ଦରକାର ଅଛେ ମତେ ହେଇଥିଲି। ଆଉ ତମେ ମାନେ ହେଲ ମୋର ଆଖରି ଆଶା। ଯଦି ତମେ ମାନେ ଯଦି ନି କହବ ମତେ କାଣା କରବି କହିକିନା, ତାହେଲେ ମୁଇଁ ଜାନବି କେନ୍ତା ମୁଇଁ ଠିକ ଡାଇରେକ୍ସନ ରେ ଯାଉଛେ କି ନି ଯାଉଛେ? So I need you. ମା ଆଉ ମୁଇଁ ଯାଉଛୁଁ ଟିକେ ମାର୍କେଟ ଆଡେ। ଆଜିକା ଆମର ବାମୁନ ଖିଆ ଅଛେ, 11 ତାରିଖ ରବିବାର ଦିନ। ତ ହେଇଥିଲି କି ଛୋଟ ମୋଟ ସାମାନ କାଣା କାଣା ଘିନବାର ଅଛେ, ବାହାରୁଛେ ଫିଲହାଲ ମାର୍କେଟ। ତ ଫିଲହାଲ ମା ଯାଇଛନ୍ ଦେଖୁନ୍ ଇଟା ଆମର ରାସନ ଦୁକାନ କେ, ଧନିଆ ଆନିଥିଲେ ପୁଖରା ବାହାରଲା ଯେ ଇଟା ଯାଇଛନ୍ ଏନକେ ଆନବାର ଲାଗି। ତାନୁ ଏକ୍ସଚେଞ୍ଜ କରବେ ଆଉ ପାଉଡର ଧରିକିନା। ମୁଇଁ ଏଖେନ୍ ଆସିଛେଁ ପୋଷ୍ଟ ଅଫିସ, ଦୁଇଟା ପାର୍ସଲ ମତେ ସେଣ୍ଡ କରବାର ଅଛେ। ତ ଏଖେନ୍ ୱେଟ୍ କରିଛେଁ ଇନ ଆସିକିନା, ସେ ଭିଡ ହେଇଛେ ବହୁତ ଜ୍ୟାଦା, ତ ସେମାନେ ନେଲା ପରେ ହିଁ ଆମେ ଏଖେନ୍ ଯିମୁ କରବାର ଲାଗି। ଗାଇଜ, ଆକ୍ଚୁଆଲି ଏଖେନ୍ ପାର୍ସଲ ବି ମାନେ ଦେଇନି ହେଲା, କାରଣ ଇତାର ଯେନ୍ ପ୍ୟାକିଂ ହେଇଛେ ନା, ଇଟା କାଗଜରେ ପ୍ୟାକିଂ ହେଇଛେ ଆଉ ଇଟା ଫାଟି ଯିବା ଲୋଡିଂ ଅନଲୋଡିଂ ଟାଇମ ରେ କହିକିନା, ତ ସେ ମନା କରିଦେଲେ। ଆଣ୍ଡ ମୁଇଁ ଧୂପରେ ଆକ୍ଚୁଆଲି ନା ବିଲକୁଲ ସୁଟ୍ ବି କରି ନି ପାରବା। ତ ମା ଯାଇଛନ୍ ଫିଲହାଲ ନେଲ୍ ପଲିଶ ଆନବାର ଲାଗି, ଦେନ୍ ଆମେ ଯିମୁ ପୂଜାର କାମ କରି। ଫିଲହାଲ ଏଖେନ୍ ଅଛୁ ମୁଦ୍ରା ମଲ୍ ଭିତରେ। ମୁଦ୍ରା ମଲ୍ ନୁହେଁ, ମୁଦ୍ରାର ଆକ୍ଚୁଆଲି ଇଟା ବହୁତ ହି ପୁରୁଣା ଜାଗା ଏ। ଝାରସୁଗୁଡ଼ା ଯେନ୍ ମାନେ ଅଛ ସମସ୍ତେ ଜାନି ସାରିଥିବ ନା। ତ ଏଖେନ୍ ମା ଚୁଜ୍ କରୁଛନ୍, ଭଲ୍ ଦେଉଲି ବାଲା ଗୁଟେ ଦେଖୁଛନ୍। ତ ଫିଲହାଲ ଏଖେନ୍ ତିନଟା କଲର ବାଛିଛନ୍। ଆର୍ ମୋର ଆଉ ସପିଂ ସରିଗଲା, ଏଖେନ୍ ଫିଲହାଲ ଆମେ ଯାଉଛୁ ରିଟର୍ନ କରମୁ। ଡକ୍ଟର ପାଖେ ଯିବାର ଥିଲା, ଏତ୍କି ଲେଟ୍ ହେଲାନ ତ ପତା ନାଇଁ ଡକ୍ଟର ଥିବା କି ନି। ୟେସ୍, ଏଖେନ୍ ବାହାରୁଛୁ। ମୁଇଁ ଯାଉଛୁ ସାଙ୍ଗେ ସାଙ୍ଗେ ଫ୍ରେଶ ହେଇକିନା ଆଇବି, ଦେନ୍ ଆମେ ଖାଇମୁ ନାନୀ ମୁଇଁ ଗୁପଚୁପ। ମା, ଚଟନି କେ ଇଟା କାଁ କରିଛ? ମୁଢ଼ି ଦେଇଛନ୍ ଚଟନି କେ। ବଟ୍ ହଁ, ଇ ଚଟନି ଲାଗି ହିଁ ବେଶୀ ଭଲ୍ ଲାଗ୍ସି। ଆକ୍ଚୁଆଲି ଇଭିନିଂ ହେଇଗଲାନ, ଆଉ ମୁଇଁ ଲାଇକ୍ ମୋର୍ ସେ ଯେ ଟ୍ୟୁସନ ପଢି ଆଇସି, ସେ ଛୁଆକେ ପଢି ବି ସାରିଦେଲିନ। ଅନୁପମ ଆଜକା ପଲେଇଛେ ତାର୍ ଟୁର୍ ରେ, ତ ସେ ଆସୁଥିବା, କହେଲା କାଣା ଖାଏବ ନାନୀ କହିକିନା, ତ ମୁଇଁ କହେଲି ଚଲ ଗୁପଚୁପ ସକାଳ ବେଲା ତ ଖାଇ ଦେଇଥିଲୁ, ତ ଆନିଦିଏ ଏଖେନ୍ ଆମର୍ ଲାଗି ମୋମୋଜ। ତ ମୋମୋଜ ଖାଏମୁ। ଖାଇ ଖାଇ ମୋଟା ହେଇଯାଉଛେଁ ମୁଇଁ ନା। ମାମା, କାଁ କରୁଛ? କାଁ ଯେନ୍ତା ସବୁବେଲେ ମୁହଁକେ ବିକୃତ କରିକିନା ରଖିଥିସ? ହସ ଟିକେ, ହସ ଟିକେ। ହସ। କାଣା ପିନ୍ଧିଛ ଇଟା? ରୂପାର ମାଲି। ନେଟେ ଗୁଟେ ତ ବନେଇ ନି ଦେ, ଟିକେ କମେଇ ବେଲେ ମୁଁ ପିନ୍ଧି। ହେ, ସବୁବେଲେ ହେ ଗୁଟେ କଥା। ମା ଏଖେନ୍ ଚା ବନାଲେ ନ, ସମସ୍ତେ ଏଖେନ୍ ଚା ପିଇବେ ବସିନା, ବାପାଙ୍କେ ଜଷ୍ଟ ଏଖେନ୍ ଫୋନ କରାହଉଛେ ତ ଆଇବେ ଚା ପିଇବାର ଲାଗି। ମୁଇଁ ବେସିକାଲି ଚା ଚୁଇ ନି ପିଏ। ନୋ, 8 ବାଜିଗଲା ନ, ବାପାଙ୍କର ଲାଗି ତେହେରି ବନାବି, ବାପାଙ୍କେ ବହୁତ ଭଲ ଆସି। ମା ମୋର୍ ଲାଗି ଚା ଆନିଦେଲେ ନ, ତ ମୁଇଁ ଟିକେ ପିଇ ଦେସି। ମୁଇଁ ବେସିକାଲି ଚା ଚୁଇ ନି ପିଏ। ନୋ। ରବିବାର ଦିନ ବାମୁନ ଖିଆ ଅଛେ ଆମର, ତ ହେଥିଲାଗି ଏଖେନ୍ ଇନ ପ୍ୟାକିଂ ଚାଲିଛେ। ମା କାଏଲକା ହିଁ ପଲାବେ ନା, ହେଲେ ସବୁ ପନିପରିବା ଇଟା ଭରା ହଉଛେ, ମାଖନ, ଇଟା କାଁ କାଁଟା ସବୁ ଏତ୍କି ସାରା ପନିପରିବା ଆସିଛେ ଆଜକା ହାଟ କରିଛନ୍। ଖାନା ବନାବାର, I mean, ବସେଇ ଦେଇଛେଁ, ପ୍ରେସର କୁକର ରେ ବସୁଛେ। ଆଉ ମତେ ଆକ୍ଚୁଆଲି ଖାଇବାର ଥିଲା, ଓଟ୍ସ ଉପମା କହୁଥିଲି ନା, ତ ମତେ ଆକ୍ଚୁଆଲି ବିଲକୁଲ ବି ଇଚ୍ଛା ନି ହେବାର କେନ୍ ଖାଇବାର ଲାଗି, କାରଣ ମୋମୋଜ ଖାଇ ଦେଇଥିଲି and ପେଟ ବହୁତ ହେଭି ଲାଗୁଛେ ମତେ ଆଜକା। ଗରମ ଯଦି ଭୋକ ଲାଗଲା, in case, then I think I'll go for a cup of milk, maybe. So guys, now I am going to end my video. So, तो guys, काफी राती ହେଇଗଲା, तो मिलते हैं और एक न्यू वीडियो में। ତ this is the end of today. କାଣା କହେବି ୟାର, କେନ୍ତା ଏଣ୍ଡ କରବି? Okay, so guys, this is the end of today and ମୁଇଁ ବ୍ଲଗ୍ ଇନୁ ନା ଏଣ୍ଡ କରୁଛେଁ। ଯଦି ଆପଣମାନଙ୍କୁ ଭଲ ଲାଗୁଛେ ମୋର blog, then please like, share and subscribe to my channel. ଆଉ କମେଣ୍ଟ କରିଦେବେ ଯଦି କିଛି ବି ଖରାପ ୟା ଭଲ କିଛି ବି ଲାଗୁଛେ ଦେନ୍। ଓକେ, ସୋ चलिए, ବ୍ଲଗ୍ କରୁଛେଁ ଇନୁ ନା and, bye bye, thanks for